ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା କେନ୍ତା ହୋ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜିର ଭିଡିଓଟା ଷ୍ଟାର୍ଟ ହଉଛେ ଇହାଚିନି। ଆଉ ଆଜକା ଆମେ ଯିବାର ଅଛେ ଗୁଟେ ଠାନ୍କେ। ଆଉ ଇଆଡ଼େ ଆମର ରନ୍ଧା ବଢ଼ା ଦେଖ ସରିଗଲାନ, ସରିଗଲାନ ବେଲେ କାଣା ଭଜା ହେଇଛେ ଅମୃତଭଣ୍ଡା ସୋରଷୋ ଦେଇକରି, ଯେନ୍ଟା କି ଆଉ କିଛି ଦିଆ ନାଇଁ ହେତେ, ପାତଲଘଣ୍ଟା ଦେବ। ପାତଲଘଣ୍ଟା ଦେଇକରି ଖାଲି କିନି ତେଲେ ତେଲେ ଭଜା ହେବା, ଜିରା ଦିଆ ହେଇଛେ ଆଉ ସୋରଷୋ ଦିଆ ହେଇଛେ ଆଉ ପାତଲଘଣ୍ଟା ଗୁଟେ ଦିଆ ହେବା, ମିର୍ଚା ଦିଆ। ଜହ ନା ଦିଅ, ଆମିଲ କରବା ନା। ତ ରନ୍ଧା ହଉଛେ ଆଉ ଆମକୁ କରି ଯିବାର ଅଛେ, ଏକ୍ ଦେଖି ଯିବାର ଅଛେ। ତ କାଣା ଏକ୍ ଦେଖା ହେଇଛେ, ତ ଆପଣମାନେ ଭିଡିଓରେ ବନି ରହିଥାନ୍, ଜାନବେ ଆଗକେ କାଣା ହେଇଛେ। ତ ମା ହାରେ ଗଲେନ, ସୁରୁଷା ବି ଗଲାନ, ମଝିଆଟା ହେଇଛେ ଅତାବିରା, ସେ ଅତାବିରା ନୁ ଆସିଲେ ତାପରେ ମୁଇଁ ଯିମି। ତ ଆଜକେ ଏକ୍ ଦେଖବାର ଅଛେ, କେଁ ଏକ୍ ଯେ, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରିଥାନ୍, ତାପରେ ଜାନିଯିବେ। ତ ଚାଲୁନ୍ ଭିଡିଓକେ ଏନ୍ଜୟ କରୁନ୍। ମାନେ ଆମେ ବାହାରଲୁ ନା, ଆମର ବାବୁ ଦେଖ ଗାନା ଶୁନି ଶୁନି ପୁରା ମସ୍ତ। ବାବୁ, ଇଧର ଦେଖି ଦେଖି ଲିଓ। ବାଏ ବାଏ, ଆମେ ଯାଉଛୁଁ। ଆଉ ଯିବୁ କେ? ବାବୁ ଲୋ, ଯିବୁ କେ? କେନ୍ତା ଖେଲୁଛେ ଦେଖ, ପୁରା ମସ୍ତ ଖେଲସି ହୋ। ଇଆଡ଼େ ଲିପି ଘରେ ମାଖନ୍ ଭଜା କରବେ, ମାନେ ସେଟା ହେଇଗଲା ନା? ତେଲ୍ ବସେଇ ଅଛି ନି? ଦାଏଲ୍ ହେଇକରି, ତାପରେ କୁନ୍ଦୁରୁ ଭଜା ହବ, ସୋର୍ ନାଇଁ ପାରେ। ଅରମୁଡ଼ା ଭଜା ହେଇଗଲାନ, ଇଆଡ଼େ ମାଖନ୍ ଭଜା, ତାପରେ ମୁଇଁ ଯାଏସି ବାହାରସି, ସାନ୍‌ଟା ହେଲାନ, ମୋର୍ ତିନିଟା। ଆଉ ଆମେ ଦୁଇ ଭାଇ ଇହାନି ଯିମୁ ଆମର୍ ଆଁଖ୍ ଚେକଅପ୍ କରାବାର୍ ଲାଗି। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, ଅନୁଭବ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ। ଇଟା ତ ଆମେ ଆସିକରି ପହଞ୍ଚି ଗଲୁ ହୋ, ଦେଖି ପାରୁଥିବେ ମୋର୍ ଭାଇ ସାଙ୍ଗେ। ଏଟା ମୋର୍ ଭାଇ ସାଙ୍ଗେ ପହଞ୍ଚିଲା ବେଲେ କିନ୍ ଦେଖଲୁ ଯେ ଲୋକର୍ ଏତେ ଭିଡ଼ ଯେ ନାଇଁ କହନ। ଆଉ ଆଜିର୍ କେ ଆମର୍ ଗାଁର ଦେଖାବାର୍ ଥିଲା, ତାର୍ ସାଙ୍ଗେ ଗୁଟେ ଆମର୍ ଆଗକେ ଗୁଟେ ପରାଟେ ଅଛେ, ମୁଣ୍ଡା ପରାଟେ, ସେନି ଲୁକେ ଆଉ ଆମର୍ ଗାଁ ମିଶିକରି ଆଜକା ଦେଖାବାର୍ ଥିଲା। ତ ମାନେ କିନି ଏକ୍ ଦେଖାବାର୍ ଥିଲା। ଇ ଏକ୍‌ଟା କେନ୍ଥିର୍ ଲାଗି ଦେଖା ହଉଛେ ଯେ ମୁଇଁ ଭିଡିଓରେ ଆଗକେ କହୁଛେଁ। ଦେଖି ପାରୁଥିବେ ଭିଡ଼ ମାନେ କେତେ ଅଛନ୍ ଯେ ପୁରା ବହୁତ ଟି, ଆଉ ଗରମ ନା କହନ ଯେନ୍ତା ଲାଗୁଥିଲା ଯେ। ତ ଇ ଏକ୍‌ଟା କିନି ଏଥିର୍ ଲାଗି ପରେ ଦେଖା ହଉଛେ, ଯେନ୍ କିନି ଆମର୍ ରାସନ କାର୍ଡରେ ଯେନ୍ ଲିଙ୍କ୍ ମାନେ ଅଛେ କିନି ଆଧାରର କେ ଅଛେ କି ନାନ ବୋଲିକି ଜାନବାର୍ କେ ପଡ଼ବା ବୋଲିକରି। କିଛି ଲୋକ୍ କିନି ମରିଗଲେ ବେଲେ କିନି ଚଉଲ୍ ମାନେ ନେଇ ଯାଉଛନ୍ ଆଧାରର ଜେରକ୍ସ ମାନେ ଦେଇକରି, ମାନେ ଏନ୍‌ଟା ଦେଖିଲେ ଆଉ ନା ପାରନ୍ ନାଇଁ, ସେ ହିସାବରେ ଏଟା କରା ହେଇଥିଲା। ଆଉ ଇଟା ହଉଛେ ବେଲହୁ ବେଲର ଭିଡିଓ, ଯେନ୍ଟା କି ମୁଇଁ ବେଲହୁ ବେଲେ ଯାଇଥିଲି, ଏଟା ଶନିବାର ବଜାର ମାନେ କିନି କମଗାଁ ବଜାର ଯାଇଥିଲି। ତ ଆଜ୍ କମଗାଁ ବଜାରରେ ଗୁଟେ ଜିନିଷ୍ ତ କମନ୍ ଥିଲା ଯେ ଏତେ ରେଟ୍ ଥିଲା ଯେ ମୁଇଁ ତ ନା କହିପାରେନ ଆପଣମାନଙ୍କର ସାଙ୍ଗେ ବି। ଆପଣମାନେ ଆର୍ କେତେ ରେଟ୍ ଅଛେ ଇହାଛେନି ଯେ କହେବେ ଟିକେ। ପାତଲଘଣ୍ଟାଟା ଏତେ ରେଟ୍ ଅଛେ ଯେ ନା କହନ, ହେନ 70ରୁ 80 ଟଙ୍କା ହିସାବରେ ଏନ କିନି ବିକା ହଉଥିଲା ପାତଲଘଣ୍ଟାଟା। ଆପଣମାନଙ୍କର ଆଡ଼େ କିନି କେନ୍ ରେଟ୍‌ରେ ଚାଲିଛେ ଯେ ପ୍ଲିଜ୍ କମେଣ୍ଟ ଯାଇକରି କମେଣ୍ଟ କରବେ ହୋ। କହେଲା ବେଲେ ଟିକେ ମୁଇଁ କିନି ଥତରାସି, ତ ସେଟାକେ ଟିକେ ଇଗ୍ନୋର କରବେ ଆଉ ଭିଡିଓକେ ଆଗକେ ଏନ୍ଜୟ କରବେ। ତ ମୋର୍ କିନି ଇନ ବଜାର ବୁଜରି ତ ସରଲା, ବେଶୀ ତ ଘିନା ବିଚନା ମୁଇଁ ନା କରି, କାଁ କରି ମୋର୍ ଗୁଡ଼େ ନା ପାରୁଥାଇ, ମୁଇଁ ତ ବେଶୀ ଘିନବାର୍ କେ ହିଁ ନା ଚାହିଁ। ଖାଲି ମତେ କାଣା ଦରକାର ଥିଲା, ଅଏଲ୍ ଆଉ ଆଲୁ ନେଇଯିବାର ଥିଲା, କାଁ ଦୁକାନେ ଆମର୍ ଗୁଠେ ନାନ ସରି ଯାଇଛେ, ବିକବାର ଥିଲା। ସେଥିର୍ ଲାଗି ବୋଲିକି ମତେ ବାଧ୍ୟ ହେଇକରି ଆଜ୍ ବଜାର ଯିବାର୍ ପଡ଼ିଥିଲା, ନାଇଁ ତ ବଜାର ମୁଇଁ ନାଇଁ ଯାଇଥିତି ନା। ଓଟା ସନ୍ଧ୍ୟା ବେଲର୍ ଟାଇମ୍ ମୁଇଁ ବଜାରରୁ ତାପରେ ପଲେଇ ଆଇଲି ଘିନି ଘୁନା କରି। ତ ଆଗକେ ଘରକେ ଆସଲା ବେଲେ କାଣା ହେଲା, ଏ ଦେଖ। ଦେଖିପାରୁଥିବେ ଆମର୍ ଆରବର ବାପା କିନି, ଯେନ୍ଟା କି ବଡ଼ ବାପା, ତ ଏଟା ମୁଢ଼ି ସାନି ସୁନା କରି ଖାଉଛନ୍। ତ କେତେବେଲେ ଭାତ ଖାଇବେ ଯେ ତ ସେ କଥା ମୁଇଁ କହି ନାଇଁ ପାରେ। ଖାଲି ଦେଖ ହୋ ଆଜ୍ଞା ମାନେ, ମାନେ ମିର୍ଚି ବାଲା, ତାପରେ ବାଲା ହଲ୍ଦି, ତାପରେ କଞ୍ଚା ମିର୍ଚା କାଟଲାଟା ଦେଖ, ପାଖେ ଟିକେ ଦେଖିଦିଅ, କଞ୍ଚା ମିର୍ଚା କାଟଲାଟା। ତାପରେ ଗଲା ମିକ୍ସଚର, ତାପରେ ଗଲା ଏଟା ବନା ହେଇଥିଲା, ଯେନ୍ଟା କି କହେସନ୍ ଚନା ବେଲେ କିନି କାଣା ଗୁଟେ କହେସନ୍ ଘୁଘୁନି। ତାପରେ ଆଉ ଯୁଡ଼େ ମିର୍ଚି ପଡ଼ିଯିବା। ତ ଜାନ୍ ନେ ଜାନ୍ ନୁନ୍ ଟିକେ ଦେଇଦେମା, ତାର ସାଙ୍ଗେ ଫେର୍ ଦେଇଦେମା ଟିକେ ମିର୍ଚା ଗୁଣ୍ଡ ଟିକେ, ଆଉ ତାପରେ ଦେଇଦେମା ଗରମ ମସଲା ଟିକେ, ତାପରେ ଘାଣ୍ଟି ଦେମା। ତ ଗାଇସ୍ ମାନେ, ଏତେ ଜିନିଷ୍ ଯଦି ଖେଲେ ରାତି କାଣା ଭାତ ଖେବେ ହେଲେ ପ୍ଲିଜ୍ କମେଣ୍ଟ କରି କରି ବତାବେ ଆଉ ମତେ କହେବେ, ଆଉ କହେଲେ ମୋର୍ ଲାଗୁଛନ୍। ତ ଇଆଡ଼େ ଟିଭି ଆମର୍ ଚାଲୁ ହେଇଗଲାନ, ଆଉ ଇଆଡ଼େ ମୋର୍ କରେଇ ବସା ହେଇଛେ, ଦେଖିପାରୁଥିବେ ଏଇଟା। ମସ୍ତ ଦିଶୁଛେ। ମୁଇଁ ନା କାଁ ଭିଲ। ଆଉ ଭିଡିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଆମର ବାପାକେ ଟିକେ ଦେଖୁଥିବେ ୟାର।